ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଉର୍ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜି ଯାଉଛେଁ ଗୁଟେ ନୂଆ ରେସିପି ବନାମା। ନୂଆ ରେସିପି ବି ସାଦା ସିମ୍ପଲ୍, କମ୍ ତେଲ୍ରେ, ଯେନ୍ଟାକି ଜହ୍ନି ଆଉ ଛତୁ ରେସିପି, ସେଟାକେ ବନାମା। ସାଦା ସିମ୍ପଲ୍ ଅତି। ମୋର୍ ଚ୍ୟାନେଲ୍ ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରବେ। ଇଟା ହଉଛେ ଜହ୍ନି, ଇହାଚିନ୍ ବନାମା ଆମେ ଜହ୍ନି ଆଉ ଛତି ରେସିପି। ଚାଲୁନ୍, ଏଟାକେ ପହଲା ଚାଁଛି ଦେମା, ଆରୁ ଯେ କାଟିଦେମା ଛୋଟ୍ ଛୋଟ୍ ପିସ୍ କରି। ଠିକ୍ ଅଛେ। ହେଲେ ମୁଇଁ ନେଇଯାଉଛେଁ ଯୋଡ଼େ ଜହ୍ନି, ଯେନ୍ଟାକି ଏନ୍ତା ସାନ୍ ସାନ୍ ପିସ୍ କରିଦେମା। ଏଡ଼କି ପିସ୍ କରବେ ଦେଖ, ଏଡ଼କି ପିସ୍ ହିଁ କରବେ, କାଟିଦେମା। ଏଥିଲେ ମୁଇଁ ନେଇଯାଉଛେଁ ଗୁଟେ ଟମାଟର, ଏତେ ସାଇଜ୍। ଜହ୍ନି ଛତିର୍ ଲାଗି ମୁଇଁ ନେଇଛେଁ ଜହ୍ନି ଯୋଡ଼େ, ଆଉ ଛତି ନେଇଛେଁ ଏଇଟା, ପୁଆଲ ଛତି, ଟମାଟର ଗୁଟେ, ଆଉ କଞ୍ଚା ମିର୍ଚା ଏଇଟା ଯୋଡ଼େ ନେଇଛେଁ। ଏନୁ ଦେଇଦେମା ପହେଲା, କଢ଼େଇ ଗରମ ହେଲାନ, ଏନୁ ଦେଇଦେମା ତେଲ୍। ବେଶୀ ତେଲ୍ ନାଇଁ ଦଉ, କମ୍ ତେଲ୍ ନ ହେବା। ଇନୁ ମୁଇଁ ଦେଇ ଦଉଛେଁ ତେଲ୍। ସୁର୍ଷୋ ଦେଇଛେଁ, ତାପରେ କଞ୍ଚା ମିର୍ଚା ଦେଇଦେଲି, ଏହାନି ଇଟା ଦେଇ ଦଉଛେଁ ଜହ୍ନି। ଜହ୍ନି ଦେଇଦେମା, ଆଉ ଏହାନି ଦେଇଦେମା ନୁନ୍ ଟିକେ, ଯେତ୍କି ଦରକାର। ଦେଖ। ଏତ୍କି ହିସାବେ କରି ଏହାନିଟାକେ ସତଲି ଦେମା। ଏଟାକେ ଏହାନି ସ୍ଲୋ କରିଦେମା ଆଉ ଟିକେ ଢାପିଦେମା। ଦେଖମା ଜହ୍ନି କେତେ ହେଲାନ। ସବୁ ପାଏନ୍ ତାର୍ ବାହାରି ପଡ଼ିଛେ ଦେଖୁନ୍। ଆଉ ଜହ୍ନି ସିଝି ବି ଆସ୍ଲାନ। ଏଟା ଜହ୍ନି ସିଝଲାନ। ଏହାନି ଆମେ ଦେଇଦେମା ଟମାଟର। ଏହାନି ମୁଇଁ ଦେଇ ଦଉଛେଁ ଟମାଟର। ଦେଖୁନ୍, ଏନୁ ଦେଇଦେଲି ଟମାଟର, ଆଉ ଟମାଟର ସିଝବାକେ ଦେଇ ଦଉଛେଁ ନୁନ୍ ଟିକେ ଜଷ୍ଟ। ଆମେ ତ ଦେଇଛୁଁ ହେନୁ ନୁନ୍ ଟିକେ ଜଷ୍ଟ ଦେଇଦେମି ଟମାଟର ସିଝବାର୍ ଲାଗି, ଆଉ ଏଟାକେ ଫେର୍ ଢାପିଦେମି। ଦେଖମା ଟମାଟର ସିଝଲାନ କି ନି। ବୋଧେ ସିଝଲାନ ଲାଗୁଛେ। ଟମାଟରକେ ବିଲେଇ ଦଉଁ। ଦେଖ, ଟମାଟର ପୁରା ବିଲି ଗଲାନ। ଏହାଛିନ୍ ମୁଇଁ ରଖିଦେଇଛେଁ, ସନ୍ଥଲିଛେଁ ଛତି। ଏଟାକେ ତେଲ୍ ସାଙ୍ଗେ ଟିକେ ସନ୍ଥଲି ଦେଇଛେଁ। ଛତିକେ ଆମେ ଦେଇଦେମା ଏନୁ। ଦେଖୁନ୍, ଏହାନି ଇଟା ସନ୍ଥଲି ଦେମା ଟିକେ, ତାପରେ ଢାପି ଦେମା। ଢାପିକି ରଖିଦେଇଥିଲି। ଏହାନି ଦେଖମା କେନ୍ତା ହେଲାନ ଯେ, ଏଟା ହେଇଗଲାନ, ଏତ୍କି ହିଁ ରହେବା। ଏହାନି ବାହାର କରିଦେମା। ଏହାନି ହେଇଗଲା ଏଟା ଛତି ଆଉ ଜହ୍ନି। ଦେଖୁନ୍, ଏନ୍ତା ଥରେ ହେଲେ ବନେଇ ଦେଖୁନ୍, ଦେଖିବେ କେତେ ବଢ଼ିଆ ଲାଗ୍ସି ଯେ। ପୁରା ସାଦା ସିମ୍ପଲ୍, ପିଆଜ୍ ଲେସୁନ୍ କିଛି ନାଇଁ, ଆଉ ଭଲ୍ ଲାଗ୍ସି ବେଲେ ଏଟା। ଏଇଟା ଆମେ ଭାତ୍ ଖାଏମୁ, ଦୁହି ମା ପୁଅ, ତାର୍ ବାପା ତିନି ଜଣ ଖାଏମୁ ଏଟା। ଚલો, ଭାତ୍ ଖାଏମା, ତାପରେ।